ଭାଇ, ବାଟେ ଆମର୍ ହେ ଗାଡ଼ି ଚକା ତ ପମ୍ପଚର ହେଇଗଲା। କେନ୍ତା ହେଲା ତାପରେ? କେନ୍ତା ହେଲା? ହେଲା ବୋଲୁଛେ। ହଁ। ଯେତେବେଲେ ତାର ବ୍ରେକ୍ ମାରି ଦେଲା, କାଣା ଯେ ତ? ହେନ୍ତା ହେଇଗଲେ ତୋର ଥରିଆ ଉତରି ଦେନି। ଆର୍ କାଣା ଯିମା ରେ, ହେତ୍କି ଚକା ଯଦି ପଞ୍ଚର କଲା ବେଲେ କମ୍ ତେ ଘଣ୍ଟା ଲାଗବା। ହେଥିର୍ ଲାଗି ଗୋ। ଉତୁର, ଉତୁର, ଚାଲ ପଲାମା, ପଲାମା ବୋଇଲି। ଶୁନ ତ, ଆଗରୁ କେଭେ ନାଇଁ ବଇଥାଇ ନାଇଁ କେଁ ଟ୍ରେନ ଗାଡ଼ି? ନାଇଁ, ଆମେ କେଭେ ଦେଖିନି ରେ ମା। କାଣା କେ ଦେଖବୁ? ଘରୁ ତ ଆମେ ବାହାରିବା ନାଇଁ। ଆମରଟା ଯେତେବେଲେ ଦେଖିଲେ ଖାଲି ହେ ଝାରପତରା ଜମିରେ ବୁଲୁଥିଲୁ। ଝିମକୁରଲୋ। ହଁ। ଯେ ତୁମେ ଆମର କଥା ହେତଉଥିଲ ଲୋ। ତୁମର କଥା ମୁଇଁ ଜାଣିଥିଲେ ହେତାସି। ସତେ? ଯେନେ ବଇଥିଲେ ବି। କେତେବେଲେ ହେତଉଥିଲ? କେତେବେଲେ? ମାମୁଁ କା। ମାନେ ଜିକେ? କେତେବେଲେ ହେତଉଥିଲ ବୋଲଛ? ତୁଇ କେତେବେଲେ ହେତାସି? ମୁଇଁ ତମକୁ ବସିଥିଲେ ହେତାସି। ତମକୁ ଖାଉଥିଲେ ହେତାସି, ତମକୁ ଶୁଇଥିଲେ ହେତାସି, ତମକୁ ଯେନେ, ଯେନ୍ଥାନେ। ସେଟା ଫେର୍ କାଣା? ମୁଇଁ ଫେର୍ କେନ୍ତା ହେତାସି ଜାନିଛ? ଗାଧି ଗଲେ ମୁଇଁ ତମକୁ କେନ୍ତା ସାବୁନ ଯାହେଁ ପାର୍ ତାହେଁ ଲଗେଇ ଦେସି। ଝାଡ଼ା ଗଲା ଥନେ ମୋର୍ ମାର୍ ଛାତନ ବଇଥିବା କାକା, ମୋର୍ ଆଗାଡ଼ି ଆର୍ ଦେଖୁଥିବା। ମୁଇଁ ଦେଖୁଥିମି ତାହା। ତୋତେ ଲାଜ ନାଇଁ? ଗୋ ଗଲା ଥାନେ ବୋଲବୁ। ହଁ, ଗୋ ଗଲା ଥାନେ ମୁଇଁ ଦେଖୁଥିମି ତାହାକେ ଆର୍ ସେ ଦେଖୁଥିବା ମତେ ବୋଲୁ। ହେନ୍ତା କଥା ମାନେ ସୋର କସ ନାଇଁ କେଁ? ହଏ ଗୋ। ହେନ୍ତା କାଁ? ଝିମକୁରେ ଲୋ। ହେ ମକର, ଆରେ ଭାବତିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ଆରେ ଭାବତିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ଏବେ ତୁମେ ପୁରା ଭୁଲି ଗଲ। ଏ ମା, ନାଇଁ ଭୁଲବା, ନାଇଁ ଭୁଲବା। ମକର ହୋ। ଏ ଅନୁ। ଏ ସାଙ୍ଗ ବନେ ହେଲା ଏଲ। ହା, ହା, ହା। ହାୟ, ହାୟ। ମକର ହୋ। ଏ ସାଙ୍ଗ ବନେ ଦିନୁ ଆଇଲ। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ମକର। ବନେ ଦିନୁ ଆଇବାରଟା ଏନୁ ଯେ କାଁ କରବ? ମା ଗୋ, ଆମର୍ ସେମାନଙ୍କୁ ବି ଝାଡ଼ା ଲାଗିଛି। ହେନ୍ତା କାଁ? ହେଁ? ପାରେ କେ ସବକୁ। ସବକୁ। ମକର ଲୋ। ଆରେ ଭାବତିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ଏ ଭାବତିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ଏବେ ତୁମେ ପୁରା ଭୁଲି ଗଲ। ମକର ହୋ, ଏ ସାଙ୍ଗ ବନେ ହେଲା ଏଲା। ମକର ହୋ, ଏ ସାଙ୍ଗ ବନେ ଦିନ ଆଇଲା। ହେ ମକର, କେନ୍ କଥା ସୋର୍ ଲାଗ୍ସି ଜାନିଛ? କାଁଟା ସୋର୍ ଲାଗ୍ସି? ହେ ଛୁଆ ଦିନର୍ କାଡ଼ି କୁଚି ଖେଲ କଥା ମନୁ କା ଗଲ ଭୁଲି, ମୋର୍ ମକର ମୋର୍ ସାଙ୍ଗ ତୁଲି। ହେ ମୁଡ଼େ ବୁହି ପଖାନା ଦେଉଥିଲ କଲେ ମିହଲ କରି, ମୋର୍ ମକର ଧୁଇଲ କେ ରାନ୍ଧି କରି। ଛୁଆ ଦିନର୍ କାଚି କୁଡ଼ି ଖେଲ କଥା ମନୁ କା ଗଲ ଭୁଲି, ମୋର୍ ମକର ମୋର୍ ସାଙ୍ଗ ତୁଲି। ମୁଡ଼େ ବୁହି। କାଁ କାମେ ଆଇଛ ଯେ? ସବୁ ଖୁଲି ଖୁଲା କରି କୁହ। ଏ, ସବୁ ଖୁଲବୁ ନାଇଁ। ହେଁ? ଗୁଟେ ଜିନିଷ ହେଲେ ରଖିଥିବୁ, ନାଇଁ ଖୁଲବୁ। ସତେ କେଁ? ହଁ। ଖୁଲା ଖୁଲି କଥା କହ ବୋଲୁଛ। ଖୁଲି ଦେ, ଖୁଲି ଦେ। ନାଇଁ ସେ ଗୋ ମାମୁଁ। ଆଏଁ? ହେନ୍ତା ଖୁଲି ଖୁଲି ନାଇଁ ବୋଲବା। ହେନ୍ତା ସେ। ତୁଇ ଇଆଡ଼େ ବେଲେ ଠଡ଼କ ନ ବୁଝଛୁ ଗୋ। ଖୁଲି ଦେ ବୋଲଛେ। ମନର କଥା କାଣା କହିବାର ଲାଗି ଆଇଛ ଯେ ସେଟା ଖୁଲିକରି କହ ବୋଲୁଛ। ନାଇଁ ଯେ, ମୁଇଁ ହେନ୍ତି ଖୁଲି ଖୁଲା ଦେଇଥିନି ନ। ତୋରଟା ମାରଖିଆ ବୁଦ୍ଧି ବେଲେ ଆଘ ନ ଅଛି। କେନ୍ତା ସେ ଖୁଲିକରି କହ ବୋଲଛ? ହଏ ଯେ, ମୁଇଁ ତମକୁ କପଡ଼ା ଖୁଲିକରି କହ ବେନି କେଁ? ମୁଇଁ କଥାକେ ଖୁଲିକରି କହ ବୋଲୁଛେଁ। ମୁଇଁ ହେନ୍ତା ଦେଇଥିନି ନ ଖୁଲି। ଓ, ଇମାନର କଥା ହେନ୍ତା ନ ଛାଡ଼, ନି ଧରବ। ହଏ ଯେ, ତମେ କହ। ହଁ, ହଁ। ଏ ମା ଦୁତିକା ବୋଇଲେ ଶୁଣ ଲୋ ସହି। ଆହା ଦୁପଦ କଥା ଏ କହିବି ମୁଇଁ। ହେ ମତେ ବେଶିଛନ୍ତି ନନ୍ଦ ନନ୍ଦନ। ସେ କାଲୁ କାଲୁ। ଆହା ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭମର। ଆଗୋ ନନ୍ଦ ସୁତ ସଙ୍ଗେ ଆଜି ବିହରିବ ରଙ୍ଗେ। ଏ ମା ନନ୍ଦ ସୁତ ସଙ୍ଗେ ଲୋ, ସହି ବିହରିବ ରଙ୍ଗେ। କାଁ ବୋଲୁଛ ଏଟା? ସଜନୀ ଲୋ। ସହିର ପୂର୍ବ ଭାଗ୍ୟ ଥିଲା ତୋର। ଏ ଆସ ତ, ଆସ ତ। ଇଆଡ଼କେ ଆସ ତ। ମା ମିତା ମାର୍ସାତ ବୋଲି ଘରକେ ଢୁକା ଲାଗି ହେନ୍ତା କଥା କହବ କେଁ ଲୋ? କାଁ ବୋଇଲ? ହେଟା ବନେ କଥା କହେଲ। କାଁ ବୋଇଲ? କାଁ ବୋଇଲ? ହେ ମା ରାଧିକା ବୋଇଲେ ବାଇକେ ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆମେ କହୁଁ ନ ପାଉଲ ଜାନ କହ। ହେ ମୋର ହୃଦୟ କମ୍ପନ ହେଉଅଛି ଜାଣ ମକର ଲୋ, ମକର ଲୋ, ମକର। ହେ ମୋର ମନ୍ଦିର ଯାଏ ଅକ୍ଷଣି ଲୋ ମକର। ଦେଖ ତ ଗୋ, ନିଜର ଲୋକମାନକୁ ନା ଭରସା କରି ଘରକେ ଆନବ। ହଁ। ହେଲେ ସେମାନେ ଯଦି ହେନ୍ତା କାମ କରବେ, କେନ୍ତା କରି ସହିବ ଘର ପିଲା? କେନ୍ତା କରି ସହିବ? ମୋର୍ ମକର ଘରେ ଜାନବା କଥା ଯେ ମୁଇଁ ପିଲାକେ ଭଞ୍ଜା ବୋଲସି। ହଁ, ହଁ। କାଁ ହେଲା ଯେ? କାଁ ହେଲା ଯେ? ତୁମେ ଭଞ୍ଜା ବୋଲସ? ହଁ, ଭଞ୍ଜା ବୋଲସି। ଏ ମା, ସତେ ଭଞ୍ଜା? ସତେ ଭଞ୍ଜା ବୋଲସି। ଏ ମା, କେତକିରି ଭଞ୍ଜା ଲା? ଏ ମୋ ନିଜର ଭଞ୍ଜା ଲୋ। ତୁମର ନିଜର ଭଞ୍ଜା? ହଁ। ମାରେ ତୁମର ଜଙ୍ଘ ପିଟାଟା, ମାରେ ତୁମର ଛାତି ପିଟାଟା, ମାରେ ତୁମର ନହି କଟାଟା, ମାରେ ତୁମର। ହେନ୍ତା ଭଞ୍ଜା ମାନେ ବି ଥିସନ୍? ତମର ଆଡ଼େ ଥିବେ ହେନ୍ତା ହେଲେ। ଆମର ଆଡ଼େ ଥିସନ୍। କେନ୍ତା ସେ ହେନ୍ତା ଲେଖା ହେଇଛି? କାଣା ଲେଖା ହେଇଛି? କୁକୁରା ଖାଇବ ଗଞ୍ଜା, ଆର୍ ଘଇତା କରବ ଭଞ୍ଜା। ଆର୍ ସେଟା? ଆର୍ କୁକୁରା ଖାଇବ ମାହାଜି ରଖବ ମାଇ। କେନ୍ ପୁରାଣ ଲେଖା ହେଇଛେ ରେ? ବାହ୍ମଣ ଗୁନି ପଏତା, ତୋର ଗଞ୍ଜାକେ ବଲ ଘଇତା। ହେ ଲାଜ ଲାଗବାର ଆଗରୁ କେନ୍ ପୁରାଣ ଲେଖା ହେଇଛେ କହ ତ? ଅମରି ପୁରାଣ। ଏଟା ତମେ ଲେଖିଥ ନାଇଁ କେଁ? ହଁ। ତମେ ଲେଖିଛ ଏଟା? ହଁ ତ। ଭାଇକେ ଟିକେ ଲାଜ ଲାଗବାର କଥା ଲୋ। ଏ ଭଞ୍ଜା ବଛରା ଯଦି ଅଶାନ୍ତି ହେବେ, ଶାନ୍ତି ନି ହେବେ ରେ, କେତେ ରୁଖ ଦୁଖ ପଡ଼ସି। ନି ହେଲାଟା ମାନେ ହେସି, କେତେ ରୁଖ ଦୁଖ ପଡ଼ସି ନା ଗୋ? ଆର୍ ଯଦି ଭଞ୍ଜା ଯଦି ଶାନ୍ତି ହେଇଛନ୍, ମା ଗୋ, ଆକାଶ ତରା ଅଛି। ଇନଟା ହେନେ ଜୁତେ ଦେବେ ଟପ୍, ସେନେ ସପ୍। ଆର୍ କାଁ ହେସି? ଆର୍ କାଁ ହେସି? ଆର୍ କାଁ ହେସି କହୁଛି? ଛୁଆ ପିଲା ନି ହେଇଥିଲେ ବି ହେସି। ଦେଖ ଗୋ, ହେ ଭଞ୍ଜା ମାନଙ୍କର ଗୁੜ ଧୋଇକରି ପାନ୍ ପିଇଲେ ପରେ ଛୁଆ ପିଲା ହେସି। ହେନ୍ତା ହଉଥିତା ବୋଇଲେ ଭଞ୍ଜା ମାନଙ୍କର ଗୁੜ ନି ରହତା, ଜାନିଛ ତ? ଏ ମା, ତୁମର ଆଡ଼େ ନାଇଁ ଜାନବାର ତେ? ଆମର ଆଡ଼େ ନାଇଁ ଜାନବାର୍। ଆମର ଆଡ଼େ ହେନ୍ତି କରସୁଁ, କାଁରେ ମୋର୍ ଭଞ୍ଜା ନାଇଁ ନ। ନାଇଁଲେ ମୁଇଁ ଡେଲି ଧୁଇ ଦିଏ। ଏ ମୋରଟା ଧୁଇ ନି ରେ। ଏ, ଇ ମୋର୍ ଭଞ୍ଜା। ରଗଡ଼ି ରଗଡ଼ି ଧୁଇ ଦେବୁ। ମାମୁଁ ଗୋ, ଆଗୋ ପିଲା, ଶୁନୁଛ କେଁ? ଯଦି କାହାକେ ଜୀବନ ଜହଟେ ବିଶ୍ୱାସ କରୁଥିବ ନି କେଁ, ଆର୍ ସେମାନେ ଯଦି ଧୋକା ଦେବେ ନି କେଁ, କେନ୍ତା ଲାଗ୍ସି ଜାନିଛ? କାଏଁ ଲାଗ୍ସି, କାଏଁ ଲାଗ୍ସି? କେତେ ଦୁଃଖ ମିଲସି ଜାନିଛ? କାଏଁ ଦୁଃଖ ହେସି ଲୋ? ମକରା ଲୋ, ସେ କଥା ଯଦି ତମେ ବୁଝି ପାରିଥିତ, ଆର୍ ହେନ୍ତା କଥା ନାଇଁ କହେତ ଲୋ। ହେ ମକର, ହେ ମୋର୍ ପେଟେ ମିଶି ମୋର୍ ପେଟର୍ କଲଜାଥି ଲଗେଇଦେଲୁ ଦାଆ। ହେ ମୋର୍ ପେଟେ ମିଶି ମୋର୍ ପେଟର୍ କଲଜାଥି ଲଗେଇଦେଲୁ ଦାଆ। ମୁଇଁ ତୋ ଲାଗି ରେ ଯିମି ମଶାଗାଁ। ମା, କେଁ କଥା କହେସ? ଦୁଇ ଦିନିଆ ପିରତି କଲୁ, ପନା ବଲି ଗୁର୍ ପାଏନ୍ ଦେଲୁ। ଦୁଇ ଦିନିଆ ପିରତି କଲୁ, ପନା ବଲି ଗୁର୍ ପାଏନ୍ ଦେଲୁ। ଧରି ଗୁଟେ ପରଦେଶିଆର ହାତ୍, ମତେ କଲୁ ବରବାଦ୍, ମତେ କଲୁ ବରବାଦ୍। ହେଲା ନା? ହେ ମୋର୍ ପେଟେ ମିଶି ମୋର୍ ପେଟର୍ କଲଜାଥି ଲଗେଇଦେଲୁ ଦାଆ। ହେ ମୋର୍ ପେଟେ ମିଶି ମୋର୍ ପେଟର୍ କଲଜାଥି ଲଗେଇଦେଲୁ ଦାଆ। ହେ ମୁଇଁ ତୋର୍ ଲାଗି ରେ ଯିମି ମଶାଗାଁ। ଦୁଇ ଦିନିଆ ପିରତି କଲୁ, ପନା ବଲି ଗୁର୍ ପାଏନ୍ ଦେଲୁ। ଦୁଇ ଦିନିଆ ପିରତି କଲୁ, ପନା ବଲି ଗୁର୍ ପାଏନ୍ ଦେଲୁ। ଧରି ଗୁଟେ ପରଦେଶିଆ ହାତ୍, ମତେ କଲୁ ବରବାଦ୍, ମତେ କଲୁ ବରବାଦ୍, ମତେ କଲୁ ବରବାଦ୍, ମତେ କଲୁ ବରବାଦ୍। ମକରା ଲୋ, କେତେ ଭରସା କରିଥିଲି ଜାନିଛ? କେତେ ଭରସା କରିଥିଲ? ହେ ଫୁଲ୍ ବୋଲି ଭାବିଥିନି ରେ ମୁଇଁ, କଣ୍ଟା ଗଡ଼ବା ଜାନି ନେଇଥିନି, କଣ୍ଟା ଗଡ଼ବା ଜାନି ନେଇଥିନି। ହେ ଫୁଲ୍ ବୋଲି ଭାବିଥିନି ରେ ମୁଇଁ, କଣ୍ଟା ଗଡ଼ବା ଜାନି ନେଇଥିନି, ମୁଇଁ କଣ୍ଟା ଗଡ଼ବା ଜାନି ନେଇଥିନି। ତତେ ବିଶ୍ୱାସ କରି ରେ ଧନ ମୁଇଁ ଭୁଲ୍ କନି, ସତେ ଗଲତି କନି, ମୁଇଁ କନି ସତେ ଗଲତି କନି। ବେସାହାରା ମତେ ବନାଲୁ, ପନା ବଲି ଗୁର୍ ପାଏନ୍ ଦେଲୁ। ବେସାହାରା ମତେ ବନାଲୁ, ପନା ବଲି ଗୁର୍ ପାଏନ୍ ଦେଲୁ। ଧରି ଗୁଟେ ପରଦେଶିଆ ହାତ୍, ମତେ କଲୁ ବରବାଦ୍, ମତେ କଲୁ ବରବାଦ୍, ମତେ କଲୁ ବରବାଦ୍, ମତେ କଲୁ ବରବାଦ୍। ମକରା ଲୋ, ତମେ ବି ଦେଖ ତ ମତେ। ହେଡ଼କି ବଡ଼ ଧୋକା ନାଇଁ ଦେବାର କଥା ଲୋ। ହେ ପିଲା କେତେଟା ପଇସା ଦେଇଛନ୍ ବୋଲି ତାକର କଥା ମାନିକି ହେନ୍ତା କରୁଛ ତ? ହଁ? ହେ ପିଲା କମ୍ ପଇସା ଦେଇଛେ? ଏତ୍କି ଦେଇଛେ। ହେତି ଲାଗି ପଲେଇ ଆଇଛ? ହେତି ଲାଗି ଆଇଛେ। ମକରା ଲୋ, ତମେ ତ ଜାନବାର କଥା ଯେ ତମର ମକର ଗୁଟେ ବିବାହିତ ନାରୀଟିଏ, ଆର୍ ତାଙ୍କ ଘର ଦୁଆର ଛାଡି କରି ତ ବାହାରକେ ଯାଇ ନି ପାରନ୍। ଆର୍ ପର ପୁରୁଷ ସାଙ୍ଗେ ସମ୍ପର୍କ ରଖବାର ତ କେତେ ବଡ କଥା ଲୋ। ଯେ କାଁ ହେବା ସେଟା? କାଁ ହେବା ବୋଲୁଛ? କେତେ ଦୁଃଖ ଜାଣିଛ? କାଁ ଦୁଃଖ ଲୋ? କେଡେ ବଡ ପାପ ଜାଣିଛ? କାଁଟା? ହଁ? ହଁ। ମକରା ଲୋ। ଆରେ ଯା ଯା ରେ ଦୂତୀ, କହୁ ଅନୀତି ମୁହେଁ ତାର ସରମ ନାଇଁ। ଆର୍ ପର ପିରତି, ଆର୍ କେଡ଼େ ଅନୀତି, ଆର୍ ବିଟପି ଦୂତୀ ଲୋ ତୁଇ ଜାଣିବୁ କାହିଁ। ମୁଇଁ ଲମ୍ପଟିଟା? ହଁ। ମୁଇଁ ବିଟପିଟା? ହଁ। ମା ଗୋ, ଆର୍ ତୁମେ ବେଲେ ବନେଟା? ଆମେ କେନ୍ତାଟା ଯେ? ତୁମେ ବେଲେ ବନେଟା? ଆମେ ବନେଟା ତ। ତୁମର କଥା କହେଲେ ତରେ ଗାଁନେ ମିଟିଂ ହେବା। ଗାଁନେ ମିଟିଂ ହେବା? ହଁ, ମିଟିଂ। କାଁ ମିଟିଂ ହେବା? କାଁ ମିଟିଂ? କାଁ ମିଟିଂ ହେବା କହ ତ? କହେମି କେଁ? ହଁ। କାଁ ମିଟିଂ ହେବା? ମତେ ଦେଖ ଲମ୍ପଟିଟା। ଦେଖ ତ, କହିଦେଲା ବାଧି ଯାଉଛେ ନାଇଁ କେଁ? ହେ ମା, ଯା ଯା ରେ ଦୂତୀ, କହୁ ଅନୀତି ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁଇ ଜାଣିବୁ କାହିଁ। ହେ ମା, ଯା ଯା ରେ ଦୂତୀ, କହୁ ଅନୀତି ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁଇ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଭାଇ ଭାଇ। ମକରା ଲୋ, କାଁ ହେସି ବୋଲୁଥିଲ କାଁ ସେ? ଆରେ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ସେ ଯହିଁ ଥିବ ହୁଏ ଅଶୁଭ ରେ, ଅଳ୍ପ ହୁଏ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହେ ତ ରହେ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁଇ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଭାଇ ଖାଇ ଦୂତୀ ଲୋ ତୁଇ ଜାଣିବୁ କାହିଁ। ଏଛିନ୍ ଦର୍ଦ ହଉଛେ କେଁ? ମୁଇଁ ତମକୁ ତ ହେତେ ବେଲୁ ମନା କରୁଥିନି, ହେନ୍ତା କଥା ନାଇଁ କହ, ହେନ୍ତା କଥା ନାଇଁ କହ ବୋଲିକରି। ହାଁ? ମତେ ଲଗାନା ଲଗାନା ସଜନୀ। ହଇଲ? ଏ ବୋହୂ ଏକଲା। ଶ୍ୟାମ ରଙ୍ଗ ମୋହନୀ। ଏ ବୋହୂ ଏକଲା ଆଇଛି କେଁ? ଦୁଇ ଜଣ ଆଇଛ। ଦୁଇ ଜଣ ଆଇଛ? ହଇଲ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ, ହଣେଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ଛିଡ଼ି ନିଅ, ତା ପ୍ରେମ ପିରତି ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। କାଁ ବୋଲୁଥିଲେ ବୋଲଛ? ହେମାନେ ସାଙ୍ଗେ ଆଇଛନ୍, ଏମାନେ କମ୍ ସେ କମ୍ ବୁଝାବାର କଥା ଯେ ମିତା ମାର୍ଶାଲ ମାନଙ୍କୁ ହେନ୍ତା କଥା ନାଇଁ କହନ୍ ବୋଲିକରି ବୁଝାବାର କଥା। ଆର୍ ଟିକେ ସୋର୍ ଧରେଇ ଦଉଥିଲେ, ଜାନିଛେ ତ। ସୋର୍ ଧରଉଥିଲା? ଚୋର୍ ଧରଉଥିଲି ରେ। आप कहाँ थे ज्ञानी बाबा? ମରିଗଲି ରେ। କାଏ ବୋଲି ରେ କୁଣିଆ? ଆର୍ ଗୁଟେ କଥା ଶୁନିଥ, ଜାନିଥ କି ନି? ଆର୍ ଗୁଟେ କଥା ଇମାନକୁ କହି କରି ଯାଉଛୁଁ। ଉଡ଼ି ବାବା। ହାଁ? ଯଦି ହେ ପିଲା ତମକୁ ପଠେଇଥିଲେ ବୋଲେ ଗଲା କହିଦେବ। ହେଲା, ହେମାନଙ୍କର ଯଦି ସାହସ ଅଛେ ବୋଲେ ନି ଆମର୍ ଘରକେ ଆସବେ। ହଁ, ତମକୁ କହୁଛୁଁ। ନନି ଲୋ। ହେ ନନି। ଚାଲ, ଆମେ ଘରକେ ଯିମା ଲେ। ଚାଲ। ଏ, ପିଲାନେ ରକତ ଥିବା ବୋଲେ କହିଦେବ ଆଇବା। ସଖା, ଆହୋ ସଖା। ଏ କକା ବୋଲଛେ କା? ଏ ବୁଆ, ମରିଗଲି ରେ ବୁଆ। ସଖା ହୋ। ମରିଗଲି ରେ ବୁଆ। ଏ ମରିଗଲି ରେ ବୁଆ। आप कहाँ थे ज्ञानी बाबा? ଏ ବୁଆ, ରଖା କର ରେ। ହେନ କାଁ କରୁଛ ହୋ? ଆର୍ କାଁ କର, ଶୋଇଛନ୍ ନେ ମତେ। ଏ ବୁଆ, କିଏ ଗୋ, ଆସ ଗୋ, ମତେ ଟିକେ ରକ୍ଷା କର। ତମେ ଦୁଇ ଲୋକ କାଏଁ ଯେ ବସିଛ ହେନ? ମତେ ଶୋଇ ଦେଇଛନ୍, ଆରେ ତାକେ ବସିଥାଏ ନ। ବାଇଗନ୍। ଓ ବୁଆ, ଉଠା ବୁଆ। 1 ନମ୍ବର ଉଠବି। ନାଇଁ ପାରବାର। ଷ୍ଟାଇଲ ମାର। ସବୁଆଡ଼େ ତ ତୋର ମାନି ଛାନି ଦେଇଛନ୍। ଷ୍ଟାଇଲ ମାରବୁ ନା ବେ। ବେମାରେ ହେଇଗଲିନି। ପାଗଲ ହେଇଯିବୁ। ଏ ବୁଆ, ଇଟା କେନ୍ କଟା ଗଟା ଭିତରେ ପକେଇଛନ୍ ବୁଆ। ପାଗଲ ହେଇଯିବୁ। ଶୁନ ତ। ତମକେ ଇ ଅସୁବିଧା କିଏ କରିଲା? ଆର୍ କିଏ ଦେବା? ଯେନ୍ ନାଇଁ ପଠେଇଥିଲ, ହଁ। ଯାର୍ ଘରକେ ପଠେଇଥିଲ। ହଏ ହୋ। ତାର୍ ଘରୁ ନାଇଁ ଗା ତମର ସେ ଯେନ୍ ଧୁତି। ଧୁତି ବୋଲତେ ଆମର୍ ଧୁତି ହୋ, ମୋର୍ ମାଇକେ ଆନବ ବୋଲିକିରି ବି ପଠେଇଥିଲି। ତମର ମାଇକେ ଆନବାର ଜାଗାରେ ତମର ସେ କୁକୁରା ମାଇକେ ଧରି ନି ପଲେଇ ପଲେଇ ଆଇଛେ। ହେଁ? କୁକୁରା ମାଇ ତ କୁକୁରା ମାଇ, କୁକୁରା ମାଇ ତାର ଅଣ୍ଡା ବି ଧରି ପଲେଇ ଆଇଛେ। ବୋଲେ ହେତି ଲାଗି ତମକୁ ଇଟା ଇ ଦଣ୍ଡ ଦେଇଛନ୍। ହଁ, ତୋର ଧୁତିକେ ପଡ଼ିଛେ ବୁଆ, ପଡ଼ିଛେ ମୁତିକିରି। ଚାଲ, ଧୁତିକେ ଟିକେ ଉଠାମା ଚାଲ। ମତେ ଦେ, ମୁଁ ବୋଇଲା କେ ତୁମ ପୁଣି ଶୁଇଦେନି ମୁଇଁ। ଚାଲ ଟିକେ ଧୁତିକେ ଟିକେ ଉଠାମା ଚାଲ, ସାହାଯ୍ୟ କର ଟିକେ, ଚାଲ। ଓ, ହୋ, ବୁଆ, ଚାଲ। ଏ ବୁଆ, କାଣା କାଣା ଖାଇଛେ ଗା? ଏ ବୁଆ, 3.5 କୁଇଣ୍ଟାଲ ହେଇଛେ ବୋ। ଏ ବୁଆ, ଧର ହୋ ଟିକେ। ଆରେ କେନ୍ତା ଠେକ୍ସ। ବୁଆ, ଓ। ଠିପେଇ ମାଲା କେ ଯେ ଉଠୁଛେ ରେ ବୁଆ। ମୁଇଁ ତୁମ ଲାଗି ମାଡ଼ ବଲି ମାଡ଼ ଖାଇଲି ରଜା ଗୋ। କାଁ ହେଲା ଯେ ଗୋ? ମୁଇଁ କାହିଁ ଗଲେ ଆର୍ ଭେଟିମି ବୋଲୁଛେ ଗୁସିଆ। ସିଧା ସିଧା ଯିବୁ, ଇ ମୁଡ଼ୁ ସେ ମୁଡ଼କେ, ସେ ବନ୍ଧ ଆରି ତଲକେ ଯିବୁ। ମତେ ଏତେ ସରି କଲ କେ ବାବୁ ଗୋ? ଯେ କାଁ ହେଲା ଯେ ଗୋ, ମତେ ତ କହ। ମୁଇଁ ନାଇଁ ଯା, ନାଇଁ ଯା ବୋଲୁଥିଲି, ମୋର୍ କଥା ନାଇଁ ମାନଲ, ପଠାଲ, ମାର୍ ଖାଇଲି, ଭଲ୍ ଲାଗଲା। ତମକୁ ପିଟିଛନ୍? ହେଟା ତମକୁ ନି ପିଟି, ହେଟା ମତେ ପିଟିଛନ୍, ହେଲା? କାଁ ବଏଲ? ହେଟା ତମକୁ ନି ପିଟି, ହେଟା ମତେ ପିଟିଛନ୍। ଦେଖୁଛୁ ଗୋ ମା। ପିଲା ପିଲାକେ ଚଉଛେ। ତୁଇ ଯଦି ପେଟ୍ ପୁରା କରି ଭାତ ଖାଇବୁ ବୋଲେ ପିଲା ବି ପେଟ୍ ପୁରା ହେଇଯାଉଛେ। ଆସ, ଇଆଡ଼େ ଆସ। ମୁଇଁ ଏନ୍ତାଟା ବୋଲିଥିଲେ ତୁମର ମାଇ ଘରକେ ନାଇଁ ଯାଇଥିଲି। ସତ୍ କହ, ମୋର୍ ମାଇ କାଁ ବୋଇଲେ, ସତ୍ କହ। ତୁମର ମାଇ ଘରେ ନାଇଁ ବୋଇଲେ ପିଲା। ଆର୍ କାଁ ବୋଇଲେ? କେତେ ମାର୍ ଗାଳି କଲେ ଆର୍ ମତେ କାଁ ବୋଇଲେ ଜାନିଛ? କାଁ ବୋଇଲେ? ଆଗୋ ଦୂତୀ ବୋଲେ ତୁମର ବଚନ ଗଲି, ଅନେକ ପ୍ରକାରେ ତାକୁ କହିଲି। ସେମାନେ କାଁ ବୋଇଲେ? ଆଗୋ ସେ ବୋଇଲେ ମାନେ ମୋର ଭଣଜା। ତୁମେ କାଁ ବୋଇଲ? ମୁଁ ବୋଇଲି ବାସୁଦେବ ତନୟା କହି ହୋଇଲା ମୌନ। ଏବେ ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଆଗୋ ଏବେ ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ସୁରପିଲା। ଶୁନ ମୁଇଁ ଯାଉଅଛି ମୋର ବାସ। ବାବୁ ଗୋ, ଏନ୍ତା ପ୍ରକାରେ ବୁଝେଇକିରି କହେଲି, ମତେ ମାର୍ ଗାଲି କଲେ ଆର୍ କାଁ ବେଲେ ଜାନିଛ? ସତେ ଯଦି ସେ ପିଲା କହିଛନ୍ ବେଲେ, ଆସବେ ବଏଲେ ଆମେ ବିଶ୍ୱାସ କରମୁ ବେଲେ ଗୋ। ଠିକ୍ ଅଛେ, ଯ। ମୁଇଁ ଯାଉଛେଁ, ତୁମେ ଯିବ ପିଲା ତୁମର ମାଇ ଘରକେ। ଯ ମା, ଯ। ଆଗୋ ଦୂତୀ ଚଲିଲେନି ଯଶୋଦଲା। ରାଧାପୁରେ ଗଲେ ଗୋ ଭଗବାନ। ଦେବେନ୍, ଆମେ ନିଜେ ଯିମା ରେ ଭାଇ।